ଜୁହାର, ଜୟ ମା ସମଲେଇ ସାଙ୍ଗମାନେ। ଇଟା ଆଜକା ଆମେ ମଲ୍ ନିକେ ଆମର୍ ସାମାନ ଘିନବାର୍ ଲାଗି ଯାଇଛୁଁ, ରାସନ ସାମାନ। ଇଟା ହଉଛେ ବ୍ରଜରାଜନଗରର ଇନଫିନିଟି ମଲ୍। ଇନ ଖାଲି ରାସନ ସାମାନ ମାନେ ସବୁ ମିଲସି। ଦେଖୁନ୍ କେତେ ଭେରାଇଟିର ଆଚାର, ସବୁ ପ୍ରକାରର ଆଚାର ପାଇପାରବେ। ସାଙ୍ଗମାନେ, ଆପଣମାନେ କେବେ ଜୱାର ଦେଖିଛନ୍ କେଁ? ଦେଖୁନ୍ ଜୱାର କେନ୍ତା ଦିଶସି ଯେ, ଜୱାରର ରୁଟି ଖାଇସନ୍ ନା? ଦେଖୁନ୍ ଜୱାର କେନ୍ତା ଦିଶସି ଯେ। ଦେଖୁନ୍, ଇନ ବାଜରା ଭି ମିଲୁଛେ। କେତେବେଲେ ଆମେ ନିଜେ ଯଦି ମଲ୍ଟିଗ୍ରେନ୍ ଅଟା ବନାବାର୍ ଲାଗି ଚାହେମା, ତ ସବୁ ଆମେ ଇନ କେଜି କେଜି ନେଇକରି ଭି ବନେଇ ପାରମା। ମଲ୍‌ର ଇଟା ଗୁଟେ ବଢ଼ିଆ ସୁବିଧା ମତେ ଲାଗଲା। ଆମେ ଇନୁ ପୁରା ଗୁଟେ ମାସର ସାମାନ ନେଇଯାଏସୁଁ। ଚାଉଲ୍ ଚୁଲା ଭି ମିଲସି, ବଢ଼ିଆ ଚାଉଲ୍ ମିଲସି, ଯେନ୍ ପ୍ରକାରର ଚାଉଲ୍ ଖୁଜବେ ମିଲସି, ଆଉ ଦାଏଲ୍ ଦୁଲା ଭି ସବୁ ମିଲସି। ସବୁ ଆମେ ଗୁଟେ ମାସର ସାମାନ ନେଇଯାଏସୁଁ। ଇଟା ଆମର୍ ଘର୍ ପାଖେ ଅଛେ, ବେଶୀ ଦୂରେ ନାଇନ। ଇଟା ଆମେ ଦିନ୍ ବେଲେ ଆସିଛୁଁ, ଛୁଆମାନେ ସ୍କୁଲ ଯାଇଛନ୍ ବେଲେ ତାର୍ ବାପା ଆଉ ମୁଇଁ ସବୁ ଘରର୍ ସାମାନ ନେବାର୍ ଲାଗି ଆସିଛୁଁ। ମଲ୍ ନ ସାମାନ ଘିନବାରଟା ଭଲ୍ ଲାଗ୍ସି, କାଁ କରି ନା ଯେନ୍ ଜିନିଷ୍ ସୋର୍ ଭି ନାଇଁ ପଡୁଥାଏ, ଦେଖିଦେଲେ ସୋର୍ ଭି ଲାଗ୍ସି। ଆର୍ ଘିନୁନ୍ ଘିନୁନ୍ ଏନ୍ତା ଭି ହେଇଯାଏସି ଥରେ ଥରେ ଯେ ନିଜର୍ ବଜେଟ୍‌ର ବାହାରେ ହେଇଯାଏସି, ତ ଫିର୍ ନିଜର୍ ସାମାନକେ ବାପସ୍ କରବାର୍‌କେ ପଡ୍ସି। ହଜବେଣ୍ଡ ମାନକର୍ ସାଙ୍ଗେ ଥିଲେ ଚିନ୍ତା ନାଇଁ ଲାଗେ, କିନ୍ତୁ ଛୁଆ ପିଲା ଧରିକରି ଯିବେ ବେଲେ ମରିଯିବେ ରେ ବୁଆ। ଇଟା ମୁଇଁ ମନେ ମନେ ଚମନପ୍ରାଶକେ ଖୁଜୁଛେଁ। ଶୀତ୍ ମାସ୍ ଆଇଲାନ, ଚମନପ୍ରାଶ ଟିକେ ଖାଇବାର୍ କଥା ଛୁଆମାନେ, ବଡ଼ମାନେ ସମସ୍ତେ। ବେଲେ ଚମନପ୍ରାଶଟା ମତେ ନାଇଁ ଦିଶୁଥିଲା। ବେଲେ ପାଖେ ଜଣେ ଥିଲେ, ତାହାକୁ ପଚରାଲି ଚମନପ୍ରାଶ କେନ ଅଛେ ବୋଲି, ତ ସେମାନେ ମତେ ବତେଇଦେଲେ, ଫିର୍ ମତେ ମିଲଲା। ପାଖେ ଥିଲା କିନ୍ତୁ ମତେ ଦିଶୁ ନାଇଁ ଥାଇ। ଦେଖୁନ୍, ଇଟା ଛୋଟିଆ ଚମନପ୍ରାଶ ଗୁଟେ ମୁଇଁ ଘିନଲି। ପତଞ୍ଜଳିର ଚମନପ୍ରାଶଟା ଭଲ୍ ଲାଗ୍ସି, ହେଥିଲାଗି ପ୍ରାୟ ଆମେ ପତଞ୍ଜଳିର ଚମନପ୍ରାଶ ହିଁ ଘିନସୁଁ। ଦିନ୍ ବେଲେ ଟିକେ ହେତେ ଭିଡ଼୍ ନାଇଁ ଥାଏ, ସନ୍ଧ୍ୟା ବେଲେ ଆସ୍ବେ ବେଲେ ଏତେ ଭିଡ଼୍ ଯେ ନାଇଁ କହନ। ଭଲ୍ ବି ଲାଗ୍ସି, ବହୁତ୍ ଭଲ୍ ଲାଗ୍ସି। କିନ୍ତୁ ସନ୍ଧ୍ୟା ବେଲେ ଛୁଆମାନଙ୍କର ପାଠ୍ ପଢ଼ାପୁଢ଼ି ଥିସି, ଫିର୍ ଘରର୍ କାମ୍ ବି ଥିସି ବେଲେ ଆସି ନାଇଁ ହୁଏ। ବେଲେ ଇଟା ଆମକୁ ଟାଇମ୍ ଟିକେ ମିଲଲା ବେଲେ ଆମେ ଆସିଥିଲୁ ଦିନ୍ ବେଲିଆ। ଗୁଟେ ଦାଏଲ୍ ଖାଏବାର୍ ଲାଗି ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ଆମେ କାଁ କରସୁଁ ନା, ସବୁ ଦାଏଲ୍ କେଜେ କେଜେ ଆନିକରି ଘରେ ରଖିଦେଇଥିସୁଁ, ଯେତେବେଲେ ଯେନ୍ ଦାଏଲ୍ ଭଲ୍ ଲାଗ୍ସି ଆମେ ଖାଏସୁଁ। ତ ସାଙ୍ଗମାନେ, ଏନ୍ତି କରି ଆମେ ମଲ୍‌ରେ ସାମାନ ଘିନା ବିକା କରସୁଁ। ଯଦି ଭିଡିଓଟା ଭଲ୍ ଲାଗିଥିବା, ଲାଇକ୍ ଗୁଟେ କରିଦେବେ, ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ। ଆମର୍ ଭିଡିଓଟା ଦେଖିଥିବା ଲାଗି ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।